ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ମୁଇଁ ରିଝି, ୱେଲକମ୍ କରୁଛେ ଆଜିର ଆଉ ଗୁଟେ ବ୍ଲଗ୍‌କେ। ତ ବହୁତ ଜଣ ଇନଷ୍ଟାରେ କମେଣ୍ଟ କରିଛନ୍ କି ଦିଦି ବ୍ଲଗ୍ ନାଇଁ ଆସବାର, ବ୍ଲଗ୍ ନାଇଁ ଆସବାର। ତ ମୁଇଁ ସମ୍ବଲପୁର ଯାଇଥିଲି, ଆଉ ମୋର ବହୁତ ସାରା କାମ ଥିଲା କଲେଜରେ, ତ ବିଜି ରହୁଥିଲି, ତ ହେଥିଲାଗି ବ୍ଲଗ୍ ବନେଇ ନାଇଁ ପାରୁଥାଇ। ତ ଆଜିର ବ୍ଲଗ୍‌ରେ କାଣା ହେବା ତ ମୁଇଁ ନାଇଁ ଜାନି, ବାକି ଏବେ ଆମେ ବଇଣ୍ଡାରୁ ଯାଉଛୁଁ ଘରକେ। ତ କାଲି ରଜ ଅଛେ, ହେଥିଲାଗି ଯାଉଛୁଁ। କାଣା କାଣା ହେବା ମୁଇଁ ତ ନିଜେ ବି ନାଇଁ ଜାନି, ବାକି ବ୍ଲଗ୍ ଆପଣମାନେ ଦେଖୁନ୍ ଫାଷ୍ଟରୁ ଲାଷ୍ଟ ତକ୍, ଜାନିପାରବେ। ଏବେ ଆମେ ଘର ପାଖାପାଖି ହେଇଗଲୁନ, ଆଉ 10 ମିନିଟ୍‌ର ରାସ୍ତା ଅଛେ। ମୋର ଆଜି ଲେଖବାର ଅଛେ ବହୁତ ସାରା, ତ ସେ A4 size paper ନେଇଯାଇଛନ୍। ରାତି ଭିତରେ ମତେ କେତେ ପେଜ୍ ଗୋଟେ ଲେଖବାର ଅଛେ, 24 ପେଜ୍ ବୋଧେ। ଆମେ ଏବେ ଘରେ ପହଞ୍ଚି ଗଲୁ, ଆଉ ମୁଇଁ ଏବେ ଲେଖବା ଷ୍ଟାର୍ଟ କରମି। ତ ଲେଖି ସାରିଲା ପରେ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛି। ମତେ ଲେଖି ଲେଖି ହାତ ପେନ୍ ହଉଛି ବହୁତ, କାଏଁ ବୋଇଲେ ବହୁତ ଦିନ ଲେଖବାର ନାଇଁ। ମୋର ପିଜି ସରଲା ଯେବେଠୁ, ତାପରଠୁ ଆଉ ମୁଇଁ ଲେଖା ପଢା ନାଇଁ କରବାର ବିଲକୁଲ ବି। ତ ହାତ ପେନ୍ ହଉଛି। ଏତ୍କି ଲେଖିଛେଁ ଏବେ ତକ୍। ଦେଖୁନ୍ କେତେବେଳେ ସରୁଛେ। ଭାବୁଛେଁ ଆଜି ସାରିଦେମି, ଯଦି ନାଇଁ ସାରି ପାରିଲି ବୋଇଲେ ଦେଖମା ଆଉ କାଲି କରମା ଅଧା। ଏଇଟା ପାଠ ପଢୁଛ ନା? ମୁଇଁ ପାଠ ପଢି ସାରିଲି ଅଧା, ଆଉ ଅଧା ଏତ୍କି ଲେଖି ସାରିଲି ନ। ତାପରେ ରାତି 12-1 ବଜେ। ଯେତିକି ଖାଇବ ସେତିକି କର ବୋଇଲେ ଆହୁରି ଅଛି ପଢି। ବୋଇଲେ ଆମର ହେଟା ଭଲ ଥିବା କେନ୍ତି ଦେଖମା। ବୋଇଲେ ମୁଇଁ ପାଠ କିଛି ନାଇଁ, ଏଇଟା ଛାଣ, ଏଇଟା ଛାଣ। ତାପରେ ପାଠ ପଢି ସାରିଲା ପରେ ଏବେ ଟିକେ ପନିର କାଟିଦେମା, ଟିକେ ଛାଣିଦେମା, ଖାଇଦେମା। ହଁ। ଅଇଁଠା ନାଇଁ କରି, ହେନ୍ତା ଖାଇଲି ଫିକିକିନା। ମୁଇଁ ହିଁ ଖାଇବା, କେହି ଖାଇବେନି ତ। ହଁ, ଆମେ ତ ଦେଖୁଥିମୁ। ତମେ ଛାଣି ନା ଦବ। ମୁଇଁ ହିଁ ଖାଇମି, ଆଉ କେହି ନାଇଁ। ତାପରେ ଆମେ ନାଇଁ ଖାଉ। ଆମେ ଭୋକୁଆ। ଏଇଟା କିନା ମା? ଦେଖ, ମୁଇଁ କେତେ ସୁନ୍ଦର ଦିଶୁଥିଲି। ମୁଇଁ ଆଉ କେମିତି ଦିଶୁଛେ? ତମେ ଭଲ ଦିଶୁଥିଲ। ମୋ ବୋଉ ୱେଟ୍ସ ନିବେଦିତା। ନାଇଁ, ତମେ ଆକ୍ଚୁଆଲି ସତରେ ଭଲ ଦିଶୁଥିଲ। ଏବେ ଟିକେ ତମେ ଟିକେ ମୋଟା ହେଇଗଲଣ ଯେ ଭଲ ନାଇଁ ଦିଶବା। ସତରେ, କେତେ ବଢିଆ ଦିଶୁଥିଲି, ପୁରା ହିରୋଟା। ହଁ? ଦେଖ, ପିଠାଟା। ଦେଖ, ଏଇଟା ଭଲଟା ଏଇଟା। ନାଇଁ, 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 ଏଇଟା ତମେ ଛାଣ, ହେଟା କାଲକେ କରବା। ଏଇଟା ପୁରା ଭଲଟା, ପୁରା ପିଓର ଆଏ। ସିରିୟସଲି କହୁଛି। କିଛି ନାଇଁ, କାଲକେ କରବା ହେଟା। କାଲକେ କରବା ହେଟା, ଏଇଟା ତମେ ଛାଣ, ବେଶୀ କଥା ନାଇଁ, ଆଜି କାଲକେ କରବା। ବେଲେ ମୁଇଁ ପାଠ ଟିକେ ପଢମି ଫେର ଖାଇ ସାରିଲା ପରେ ଆଉ, ନାଇଁ କେଁ? ହୁଁ। ପାଠ ପଢମି ବେଲେ କାଣା ଲେଖିଦେମି, ଖାଲି ଉତରେଇ ଦେମି। ନା, ହେଇଛି ଏଇଟା। ଆଉ ଜଣେ କରୁଥିଲେ ଉତରେଇ ଦେମି, ଏଥିରେ ଉତରେଇ ଦେମି। ଏପଟେ ଆସେ, ତାଡ଼ା ଦେଖ। କାଲାଟା। ଏଇଟା ଅଭୀପ୍ସା ଶଙ୍କଳିନୀ ବିଶ୍ୱାଳର। ତାଡ଼ା ଖାଲି ଉତରେଇ ଦେବ ନା? ଏକ୍ଜାମ ବେଲକେ ମତେ ଯେତେକି ଉତରେଇ ଦେ। ହଁ। ତା ପଛ ଆଡ଼େ ବସିବ। ହଁ? ତା ପଛ ଆଡ଼େ ବସିବ। ପଛଆଡ଼େ ବସିମି? ତମ ଟୋଟାଲି କଲେଜ ହିଁ ଚେଞ୍ଜ। ତମେ ଯୋଉ କଲେଜରେ ପଢ, ସେଇ କଲେଜରେ ଆଉ କେହି ହିଁ ନାଇଁ ମୋ ପିଲା। ମୁଇଁ ଏକଲା ଏକ୍ଜାମ ଦେଇ ଯିମି? ଯେ ପାଖରେ ଯେ, କିନ୍ତୁ ହେଇ କଲେଜରେ ତ କେହି ନାହିଁ ଆଉ। ମୁଇଁ କାହା ସାଙ୍ଗେ ଯିମି? ଯିବ କାହା ସାଙ୍ଗେ ହେଲେ ଆଉ। ତୁମେ ଯିବ କା? ମୁଇଁ ଯାଉଛି। ଆଁ? ମୋର ଜାଗାରେ ଆଉ ଜଣକୁ ପଠେଇଦେମା। ତମର ସୁମନ୍ତର କିରା କଲେ ଅଲଗା ଅଲଗା କଲେଜ। ସେମାନଙ୍କର ସବୁ ଗୋଟେ କଲେଜ। ଦେଖୁଛ, ହେଟା ଭଲ କାମ ନୁହେଁ। ହେଟା ଯେତେବେଳେ ଯୁଆଡ଼େ ଯାଅ, କଲେଜ ଆଡ଼େ ଆଇଲ ନା ଆଉ କଲେ। ମୁଁ ଟିକେ ଏକଲା ହେଇଯିମି ବେଲେ କାହା ସାଙ୍ଗେ ଯିମି ଯେ କିଏ ନାହିଁ। ହେନୁ କାଶ୍ମୀର, କାଶ୍ମୀରରେ ତ ମୁଁ ଏତେ ସାରା ଭିଡିଓ ବନେଇଦେମି ଯେ, ବନେଇଦେମି ଯେ, ବନେଇଦେମି ଯେ, ଆମେ ଜ୍ୟାକେଟ ଫ୍ୟାକେଟ, ସ୍ୱେଟର ନେଇକିନା ଯିବାର ପଡବା ନା। ଏକ୍ଜାମ ଯାହା ହଉ, ଭିଡିଓ ପୁରା ଗଦାଟେ ବନେଇଦେବି। ଏବେ ଆମର ଖାନା ପିନା ସରିଗଲା, ମୁଇଁ ଦେଖି ନାଇଁ ପାରିଲି ଖାନା ପିନା ଟାଇମର। ଫିର୍ ସେ ଲେଖୁଛେ। ତ ଲେଖା କେତେବେଳେ ସରବା ମୁଇଁ ନାଇଁ ଜାନି। ଆଜି ଅଧା ଲେଖିଦେମି, ଆଉ ଟିକେ କମ୍ ରଖିଥିମି କାଲି ଲାଗି, କାହିଁକି ବୋଇଲେ କାଲି ଆମେ ଭିଡିଓ ବନାମୁ ନା, ତ କାଲି ଆମେ ରିଲ୍ସ ବନାମି କେତେଟା ଭାବିଛେଁ, ତ କାଲି ଟିକେ କମ୍ ଲେଖମି, ଆଜି ସବୁ ସାରିଦେମି ଭାବିଛେଁ, କମ୍ ରଖିଥିମି ଯେନ୍ତା କି ଲେଖିପାରମି ଭିଡିଓ ବନାଲା ପରେ। ତ ଚାଲୁନ୍ ଏବେ ଲେଖମା। ଗୋଟେ ଗୋଟେ ନା ଡିସାଇଡେଡ କିପିଂ ଏନ୍ତା କହି କହି decided keeping in view the human। ଯେ ଶୁଣବା କହ, ଗୀତ ଗାଇ ଗାଇ ପଢୁଛେ। ନେଚର ପଢି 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 ଲେଖ୍ସି। ଏତ୍କି ବେଲ୍ ତକ୍ ଲେଖୁଛେଁ ମୁଇଁ, ସରି ନାଇଁ। ସବ୍ ଶୁଇଲେନ, ଟାଇମ୍ ହେଲାନ 12। ତ ଆଉ ଘଣ୍ଟେ ଲେଖିଦେମି ଭାବିଛେଁ, ତାପରେ ଶୁଇମା ଆଉ। ତ ଲେଖି ସାରସି ଆଉ ଘଣ୍ଟେ। Hello friends, good morning. ତ ଆମେ ରାତି 2 ବଜେ ଶୋଇଲୁ। କହିଦିଅ ଟିକେ। ନାଇଁ ଲାଗ ଗା। ନାଇଁ ଲାଗ, ନାଇଁ ଲାଗ, ନାଇଁ ଲାଗ, ପ୍ଲିଜ୍ ନାଇଁ ଲାଗ। ତ ମୁଇଁ 2 ବଜେ ଶୋଇଲି, ଆଉ ମୁଇଁ ଲେଖି ସାରିଲା ପରେ ଆଉ ଭିଡ଼ିଓ ନାଇଁ ବନେଇ ବୋଧେ। ତ ଏବେ ଗାଧିକି ଆସି ସାରିଲିନ, ଫିର୍ ସେ ଲେଖମି। ଏବେ ନା ଲେଖେ, ଟିକେ ପରେ ଲେଖମି। ଆଉ ଆଜି ଭିଡ଼ିଓ ବନାମି, ଭିଡ଼ିଓ। ତମକୁ ଦେଖାମି ଟିକେ। ତ ଆଜି କାଣା କାଣା ଭିଡ଼ିଓ ବନାମି, କିଏ ମୋର୍ ଭିଡ଼ିଓ ସୁଟ୍ କରିଦେବା, ସବୁ କିଛି ଦେଖାମି ବ୍ଲଗ୍ରେ, ସବୁ କିଛି। ତ ଚାଲୁନ୍ ଯିମା ଏବେ କାଁ କାଁ କର୍ମା। ଯିବ। କେତେ ପରସେଣ୍ଟ ଚାର୍ଜ ଦେଖୁଛ? ଓ, ଫେର୍ ତ ଟିକେ ପରେ ଶୋଇଯିବା, କାଁ ହେବା? ସରିଯିବ। ଇଟା କିଏ? ଇଟା, ଇଆଡ଼େ। ହିରୋଟା ଦେଖୁଛ? ଇଟା କିଏ? ହିରୋଟା ଦେଖୁଛ ନା କେମିତି? ହଁ? ହିରୋଟା ପୁରା। କେନୁ? କେନର୍ ହିରୋ? ମତେ ନା ଦେଖି କେବେ ଟିଭିରେ? ପେଟ ପୁରା ନା। ନିଶ୍ୱାସ ବନ୍ଦ କରିକି ଚାଲ। ଏକ୍ସରସାଇଜ ବାଇକ୍ ମର୍ଣ୍ଣିଂ ୱାକ୍ ପଳେଇ ଆସ। ହଁ, ବାଇକ୍ରେ ମର୍ଣ୍ଣିଂ ୱାକ୍ ନାଇଁ ଗଲେ କେନ୍ତା ହେବା? ତ ଚାଲୁନ୍, କାଁ କାଁ ଟିକେ କରିଦେମା, ତାରପରେ ମୁଇଁ କଥା ହଉଛେ ଆପଣଙ୍କ ସାଙ୍ଗେ। ଟିକେ ପଳେଇବା। ହ୍ୟାପି ରଜ କହିଦିଅ ସମସ୍ତେ। ହ୍ୟାପି ରଜ। ହ୍ୟାପି ରଜ। ଭଲସେ କୁହ। ହ୍ୟାପି ରଜ। ହ୍ୟାପି ରଜ। ମାରପିଟ ନାଇଁ। ହ୍ୟାପି ରଜ। ଗୋଟେ ରଜ। ହ୍ୟାପି ରଜ। ହ୍ୟାପି ରଜ। ହେଇଗଲା, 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 ହେଇଗଲା। ତ ଆମେ ଏବେ ଭିଡ଼ିଓ ବନଉଥିଲୁ, କେତେ ଝାଲ ବାହାରି ଗଲା ନା। ତ ଆମେ ଟିକେ ବସି ପଡୁଛୁ ଏବେ, ଫେର୍ ସେ ଯିମୁ ଟିକେ ପରେ ଭିଡ଼ିଓ ବନେଇ ନା। ଆଜି ସମସ୍ତେ ନୂଆ ଡ୍ରେସ୍ ପିନ୍ଧିଛନ୍, ମାମାଲି ନୂଆ ଡ୍ରେସ୍, ଶିବୁ ବି ନୂଆ ଡ୍ରେସ୍। ଆସ। ମୁଁ ନୂଆ ଡ୍ରେସ୍ ନାଇଁ। ହେଦେ ଦିଶୁଛେ ନୂଆ ନୂଆ। କାଣା ନୂଆ ପିନ୍ଧିଛ ତ ହେଦେ ନୂଆ ଡ୍ରେସ୍। ସମସ୍ତେ ନୂଆ ପିନ୍ଧିଛନ୍ ଆଜି। କାଲି ବି ନୂଆ ପିନ୍ଧିବ? ସବୁଦିନ ନୂଆ। ଏବେ ରଜ ଯେତେ ଦିନ ହେବା ସବୁଦିନ ନୂଆ ନୂଆ ନା? ଶିବୁ, ତମ ଭାଇକେ କାହିଁ ନା ଆନଲ? ନାଇଁ। ଆୟୁଷ, କୁହ ତ ହେଟା କିଏ ଯେ? ହେ ଯେନ୍ ଫଟୋରେ ଲାଗିଛେ। ବୁବ୍ କାକା। ଆଉ ଏଇ ପଟଟା? ଏଇଟା ଡେଜି ଖୁଡ଼ି। ଡେଜି ଖୁଡ଼ି ଖାଇଛେ? ଏଇଛେ। Hello friends, good evening. ତ ଭିଡ଼ିଓ କରି ସାରିଲା ପରେ ଆସିକି ମୁଇଁ ଶୋଇ ପଡ଼ିଥିଲି। ଆଜି ମୁଇଁ ନା ମଟନ୍ ବନେଇଥିଲି, ବାକି ମୁଇଁ ରେସିପି ସେୟାର କରିବା ତ ଦୂରର କଥା, କିଚେନରେ ଟିକେ ବି ରହି ନା ହଉଥିଲା, ତ ବହୁତ ଜଲ୍ଦି ଜଲ୍ଦି ବନେଇକି ପଳେଇ ଆସିଲି ଇନକେ। ଖାଇଲା ଟାଇମ୍ରେ ବି ଭିଡ଼ିଓ ବନେଇ ନାଇଁ। ତ ଏବେ କାଣା କରମି ତ ମୁଇଁ ଜାନି ନାଇଁ। ଉଠଲା ନା? ମିଛ। ମୁଇଁ ଆଜି ମଟନ୍ ବନେଇଥିଲି ନା, ଆଜି ମୁଇଁ ରେସିପି ନାଇଁ ଦେଖେଇ ନା? କେତେ ଗରମ ଲାଗୁଥିଲା, ହେଥିଲାଗି ନାଇଁ ଦେଖେଇ। କର, କର। ହଉ। ମୋର ଟାସ୍କ କମ୍ପ୍ଲିଟ୍ କରିବାର ଅଛି। ପେନ୍ ତ କମ୍ ଦେବ କହିଲେ। ମୁଇଁ ଯାଉଛି ଜମା, ମୁଇଁ କାଲକି ଆସିବ। ଗଲେ ଘର କଣ କଲ? ଇଆଡ଼ୁ ଗଲେ, ଘରୁ ଗଲେ, ମାନେ ଘରୁ ଗଲେ ନା ଘରକୁ ଆସିଲେ ଚଳିବ। ତମେ ଟିକେ କାମ ଅଛି ଗୋଟେ କରିଦେସି, ଗୋଟେ ଭଏସ ରେକର୍ଡ କରବାର ଅଛି। ଟିକେ ପରେ କଥା ହଉଛେ। ଏନ୍ତା କାଁ ଦେଖୁଛ? କିରାଡ଼ା। ଭୂତ ଲାଗିଯିବ ମାମାଟେ। ଭୂତ ଛଡ଼ା ହଉଛି। ମତେ ଚିହ୍ନିନ ବାଳକ। ମତେ ଚିହ୍ନିନ ତମେ। ମୋ ସହିତ ଲାଗିବା ବହୁତ ଖରାପ ହବ। ସତେ ଭୂତ ଲାଗତା ପରେ ଅଛି ନି। କେନ୍ତା ହେତା? ଦୁଇ ଚଟକଣି ମାରିଦିଏ, ଭୂତ ପଳେଇଲା ଏକାଥରକେ। ଭୂତକେ ନାଇଁ କାଟେ କିଛି ବି ହେଲା, ନାଇଁ କିଛି ଲାଗେ। ଆରେ ୟାର, ଥଣ୍ଡା ନାଇଁ ଲାଗବାର ଏସି। ଦିଅ ରିମୋଟଟା ଦିଅ। ନାଲି ନାଲି ଅଳତା। ଆଜି ସଙ୍ଗ ବନେଇଛେ, ନାଲି ନାଲି ଅଳତା, ଟିପି ଟିପି ଚନ୍ଦନ, ତୁମକୁ ଆମ ଏଇ ରୁମଟା ଲାଗୁଛେ ସ୍ୱର୍ଗପୁର, ବାହାରଟା ଲାଗୁଛେ ମର୍ତ୍ତ୍ୟପୁର, ନା? ଏତେ ଖରା କାଏଁ ଯେ ହଉଛେ? ବର୍ଷା, ରଜରେ ବର୍ଷା ହେସି ନା, କେନ୍ତା ନା ହେବାର୍? ବର୍ଷା ରଥଯାତ୍ରାରେ ବର୍ଷା ହେଇଛି। ରଜରେ ହେସି। ହଁ, ରଜରେ ହେସି। ମତେ କାଣା ଦେବ? ତମକୁ କେବେ କି? ଆଇଫୋନ ପରେ। ମାନେ ହବ, ଏଟା ଗୋଟେ କଥା। ଏନ୍ଜୟ। ନିଅ। ଦେଇଦେଲି। ମୋ ଫୋନ ଦେଇଦେଲି। ୱାନ୍ ପ୍ଲସ୍ ଦେଇଦେଲି 40,000 ଟଙ୍କା। ୱାନ୍ ପ୍ଲସ୍ ମୁଇଁ ନେଉଥିଲେ ମୁଇଁ କାଣା ହେତେ ଦିନ ନାଇଁ ନେତିନ? 38,000 ଟଙ୍କା। 40,000 ଟଙ୍କା। ଏନ୍ଜୟ। କେନ୍ ଫୋନ ଭଲ୍ ମତେ କମେଣ୍ଟରେ ଜଣାବେ, ମୁଇଁ ହେ ଫୋନଟା ଆନମି। ଆପଲ୍ 14 ପ୍ରୋ ମ୍ୟାକ୍ସ, 2 ଲକ୍ଷ ଟଙ୍କା। ଲକ୍ଷେ। କିଡନୀ ବିକି ଦେମି କାଁ ମୋର୍? କିଡନୀ ବିକମା ଯେ ମତେ ଆଇଫୋନ ଭଲ୍ ନାଇଁ ଲାଗେ ଏତେ ବି। ନାଇଁ? ନାଇଁ ଲାଗ୍ସି ଯେ। ଲାଗ୍ସି। ତାକୁ ପେନ୍ ଆନିଦେବ ତ। ବ୍ଲାକ୍ ଆଉ ବ୍ଲୁ ଅଛେ ବୋଲେ ତମରନ ଅଛେ ନା, ତ ଭଲ୍ ପେନ୍ଟା ଆନିଥିବ ତ। ଆଜି ରାତି ସାରା ପୁରା ବସିକିନା ଲେଖିଦେମି, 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 ସବୁ ସାରିଦେମି। 500 ହେଲା। ହଁ, 500 ଖାଇଛି, ମୁଁ ଦେବି। ମୁଁ ଦେବି, ଦେବି। ତୋ ପାଖେ 400 ଅଛି, ମୁଁ 500, 500 ଦେବି, ଦେବି। ମୋ ପାଖେ 500 ଅଛି, ତୋ ପାଖେ 400 ଅଛି। ମୁଁ ଦେବି, ଇଆଡ଼େ ଶୀଘ୍ର, ମୋର ତ ଫୋନ ପେ ଅଛି। ମୁଇଁ ତ ଜିତମି ନା, ଜାନଲା କଥା। ହଁ, ବାସ୍। ରୁହ। ଠିକ ଅଛି ପରେ। ହଉ, ହଉ। ଶୀଘ୍ର, କେତେ ବାହାନା। ରୁହ ଟିକେ, ଏନ୍ତା କାଁ କରୁ। ମୋରଟା ତ ମୁଇଁ ତମରଟା କହୁଛେଁ। ହଁ, ଠିକ ଅଛି, କର, କର। ରଖେଇ ଦଉଛ। ହଁ, କର। କିରା, କର। ଇଆଡ଼େ ଡାକୁନ କିଆ? ହଁ, ଡାକ। ହଁ, ଡାକ। ଡାକୁନ କିଆ? ତମେ ତ ବେଶୀ ଟାଇମ ଜାଗା ନେଇ ଯାଇଛ। ହଉ, ଠିକ ଅଛି। ତମେ କରୁନ ଯାହା କରିବା କଥା, ଯାହା କରିବା କଥା। ହଁ। ତମ ଦୁଇ ହାତରେ, ମୁଁ ଗୋଟେ ହାତରେ। ହଉ। ହଁ। ନାଇଁ ବାବା। ନିଅ, 500। ନାଇଁ ବାବା। 500। ମୁଇଁ କହିଥିଲି ଦେମି ବୋଲି। ହଁ। ମୁଇଁ କହିଥିଲି ତମେ ଜିତିଲେ, ତମେ ତ ଜାଣିଛି ନା। ତମେ କାଁ ଏପଟେ ମତେ ପକେଇ ପାରିଲ? ଓହୋ, ଟିକେ ପକେଇବାର ଥିଲା କି ଆସ? ଓ, ଟିକେ ପକେଇବାର ଥିଲା କି? ଓ ମାଇ ଗଡ୍। ଧର। ଏପଟେ ପକେଇବାର ଥିଲା କି ନା? ହଉ, ବାସ୍। ହଁ। ଏପଟେ ପକେଇବାର ଥିଲା କି ନା? ମୋର ଭାଙ୍ଗି ଯାଉଛି। ଦୁଇ ହାତରେ ଧର, ଦୁଇ ହାତରେ। ଏଇଟା ମାରାମାରି ଖେଳମା। ହଉ, ବାସ୍। ତମେ ଆଗ। ତମେ ଆଗ। ନାଇଁ, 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 ତଳେ ଅଛି। ନା, ଠକସ। ନାଇଁ, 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 ପୁରା। ଭାଇ, ତିନି ଥର ହେଲା, ଦୁଇ, ଏକ, ତମ ଗୋଟେ ଚାନ୍ସ ହେଲା, ଆଉ ଗୋଟେ। ଆଁ? କାଣା? ଆ କି କାଣା ଦେଖୁଛ? ମତେ ଦେଖ। ପିଟ, ପିଟ, ପିଟ। ମତେ ଭଲ ପାସ, ମତେ ଦେଖ। ମତେ ଦେଖ। ଥରୁଛି କାଣା ହାତଟା ତମର? କି କଥା, ମୁଇଁ ନାଇଁ ନେବି। ତ ପଳେଇ ତିନି ଥର। ଦୁଇଥର ମାରିଲେ ଜିତିବ। ହଁ, ଦୁଇଥର। ଥରେ ମାରିଲେ ଡ୍ର ହବ, ସେ ବୋଧେ। ଉପରକୁ ହାତ ରଖିଥିବ। ବାସ୍। ଏକ, ଏକ। ହଉ, ହଉ, ଠିକ ଅଛି। ନାଇଁ ବାଜି। ନାଇଁ, ତମକୁ କଣ ପିଠି ଯିବା ଯିବ? ପୁରା କେମିତି ଦିଶୁଛି ଗାଡି ଦେଖ ପୁରା। ନୂଆ। ପୁରା ଚକ୍ ଚକ୍ କରୁଛି ନାଇଁ? ଶୁଣ, ଦେଖ ନ, ଗୋଟେ କଥାଟେ ଦେଖିକିନା ଯାଅ ନ ଟିକେ। ମତେ ନା ଇ ଆମ୍ବ ପାଖରେ ଯେନ୍ ଆଉ ଦୁଇ ତିନିଟା ଆମ୍ବ ନାଇଁ ଥିଲା, ଇ ଆମ୍ବ ପାଖରେ ଯେନ୍ ଆଉ ଦୁଇ ତିନିଟା ଆମ୍ବ ଥିଲା, ସେ ମତେ 2 ମିଲିୟନରେ ପହଞ୍ଚେଇ ଦେଇଛେ।